ଘର୍ ସାହି ରୁଡ଼େ ରୁଡ଼େ ଯିବାକେ ପଡ଼ବା। ଆର୍ ସେ ଜାଗାରେ ପରେ କେଡ଼ନି କେଡ଼େ ବଡ଼ ଦଶରା ପୂଜା ହଉଛେ, ଏଇଥର ଯିବା ବୋଲି କହୁଛୁଁ। ହଁ ବୋ, ତୁଇ ବି ଯିବୁ। ଏନ୍ତା କେନ୍ତା ହେସୁ, ଗୁଲଗୁଲା ଘାଣ୍ଟି ଗୁଲଗୁଲି ହେସି। ନାଇଁ ଘାଣ୍ଟବୁ ମତେ, ଯିବାର ଅଛେ ତ ଯିବୁ। ମୁଇଁ ତ ତମର୍ ସାଙ୍ଗେ ଯିମି ବୋଲି ଭାବୁଛେଁ ଗୋ। ତୁଇ କେନ୍ତା ଆମର୍ ସାଙ୍ଗେ ଯିବାର ଲାଗି ବାହାରୁଛୁ କା? ହେତ୍କି ତୋର୍ ମାଇଝି ମାସତ୍ ମାନେ ଯିବାର ଲାଗି ବାହାରବାର୍ ନାଇଁ, ତୁଇ ଆମର୍ ସାଙ୍ଗେ ବାଟ୍ ଗୁଡଉଛୁ, ଢୁଙ୍ଗରା ମାନକର୍ ସାଙ୍ଗେ କେନ୍ତା ଚଲବା କହ? ତତେ ଆମେ ନାଇଁ ନେଇ ପାରୁଁ ଆଉ। ଆମର୍ ଇ ଜାଗାରେ ହେତ୍କି ବୁଆ ବୁଆ ସେନ ସେନ କେହି ଯିବାର୍ ଲାଗି ନାଇଁ ଚାହବାର୍। ଇ ଧାଙ୍ଗରିଟା ଦେଖ ତ, ଯିବାର୍ ଲାଗି କେନ୍ତା ଉଝନ୍ ହେଇଯାଉଛେ, ପଇସା ଯେ ପତର୍ ନାଇଁ କିଛି ହାତେ, ଯିବା ହେନ୍ତି ଢକ୍ ଢକି କରି ଆର୍ ନାଇନ ଭରଚା। ସତେ ଯେନ୍ତା କରି ମୁଡ଼କା ଦଦା ଆର୍ ନାଇନ ପିଚକୁଡ଼କେ ପିଟଲା ବାଗିର୍ ଦେଖ ତ କେନ୍ତା କାନ୍ଦୁଛେ। ହେତାକେ ଯଦି ଫର୍ଚା ମରକୁଟି ଏତା କେନ୍ତା କରତା କହ। ବିଲକୁଲ ଆଉ ନି ଠରେ। ତତେ କିଏ ଗୁଟେ ପିଟଲା ଡଗର୍ କେନ୍ତା ଗୁଗାସୁ ରେ, ଆର୍ ନାଇନ ମେଢ଼ି ବାଗିଆ। ତମେ ସତେ କିଏ ପିଟଲା ବାଗିର୍ କହୁଛ ଯେ, ମୋର୍ ମନଟା ତ ଯିମି ବୋଲି କହୁଛେ, ତମେ ନାଇଁ ନେଇ ବୋଲି, ନାଇଁ ନିଏ ବୋଲି ଯେନ୍ କହୁଛ, ହେତୁ ମତେ କନ୍ଦା ଲାଗୁଛେ, ହେତୁ ଜାନଛ କି ନାଇଁ, ହେତୁ ତମ ସାଙ୍ଗେ ମୁଇଁ ନି ଯାଏଁ କହେସି। ତତେ କିଏ ହେନ୍ତା କହେଲା ବୋ? ତୋର୍ କକାନୁ ଖାଲି 100 ଟଙ୍କା ମାଗ ବୋଲି କହେଲି ସିନେ। ମତେ ରେ, ଆମେ ତ ଆମର୍ ଛୁଆ ପିଲା ନାଇଁ ନେବାର୍ ହୋ, ପରର୍ ଛୁଆ ପିଲା କେନ୍ତା ନେମା? ଆମେ ଆମର୍ ହିସାବରେ ଯାଉଁ, ହେତାକୁ କାହାକେ ନିନୁ, ଆମେ ଆମର୍ ହିସାବରେ ପଲାମା ଇହାଦେ। ମିତେ ହୋ, ଛୁଆ ପିଲା ନେଲେ ବି ଟେନସନ୍, ନି ନେଲେ ବି ଟେନସନ୍। ତମର୍ ସାଡ଼େ ମାଝି ମାହାସା ନେନୁ, ଆମର୍ ଛୁଆ ପିଲାକେ ଦେଖେଇ ନେବାର୍ ଲାଗି କେନ୍ତା ହେଇଯାଉଛେ। ଯେତ୍କି ଅଛୁଁ ତ ଆମର୍ ବଂଶ ପରିବାର ହଲ୍ ଗାଡ଼ିରେ ହେଲେ ଗୁଟା 15 ଗାଡ଼ିରେ ହେବା, ଟ୍ରାକ୍ଟରରେ ହେଲେ ତ 10 ଭରଞ୍ଜା ହେବା ହୋ, ମତେ କେନ୍ତା ଯିମା ଆମେ କହ ତ? କହୁନ୍ କହୁନ୍ ତ କେତେନେଟେ ଲୋକ୍ ପଲେଇ ଆଇଲେ ନ ହୋ। ଏତ୍କି ଲୋକର୍ ଭିତରେ କେହି ବି ହେନ୍ତା ଲୋକଟେ ନାଇଁ ନ। ଦେଖ ଇହାଦେ ମୋର୍ ଦାଦା କଲା ବାହ୍ମଣ ଶୁକଦେବ ଆଏବା, କେନ୍ତା ନାଚବା ରଙ୍ଗବତୀ ସୁରେ ଦେଖବ। କାହା ସାଥେ ହୋ କହେଲା ବେଲକେ ସିନା କହିଦେଲ ମୋର୍ ମା ତ ନାଚବେ ବୋଲି। ଇହାଦେ ଦେଖ ତ ମୋର୍ ଆଁଖିର୍ ପାନ୍ ତୋରା ତୋରା ଆର୍ ଦିହି ଖଇ ଫୁଟି ଗଲାନ ନାଚମି ବୋଲି। ଦେଖବ ଇହାଦେ ଇତାର୍ ଦିହୁଁ ତାର୍ ଦିହିକେ, ତାର୍ ଦିହୁଁ ଇତାର୍ ଦିହିକେ ହେଇ ଲାଷ୍ଟକେ ବଲମି ଆର୍ ହେତ୍କି ହେଲା ବିଲେ ଉଚ୍ଚାରଣ କରମି ବିଲେ ଶେଷ ନିଶ୍ୱାସ ନେଲି। ଯେତ୍କି ମୋର୍ ସାନ୍ ଭାଇ ମାନେ କି ବଡ଼ ଭାଇ ମାନେ ଦେଖୁଛ ମୋର୍ ଇ ଛୁଆ କାର୍ଟୁନ କମେଡି ଭିଡିଓ, ସେମାନେ ଯଦି ଭଲ୍ ଲାଗବା ଭାଇରେ ଲାଇକ୍ କରବ, ସେୟାର କରବ, କମେଣ୍ଟ କରବ, ଆର୍ MR Ashish comedy YouTube ଚ୍ୟାନେଲକେ ସବସ୍କ୍ରାଇବ କରବ, ଏତ୍କି ପ୍ଲିଜ ଭାଇ। ତମର୍ ଲାଗି ତ ଇ ଚ୍ୟାନେଲରେ ଭାଇ, ଦବେଇ ଦେଲେ ଦବେଇ ଦେବ, ନାହେଲେ ଉଠେଇ ଦେଲେ ଉଠେଇ ଦେବ। ଧନ୍ୟବାଦ।